ଜୁହାର ଯେ, ମା ସମଲେଇ ସିମ୍ପଲ୍ ଭିଲେଜ୍ କୁକିଂକେ ସ୍ୱାଗତ କରୁଛେଁ। ଇହାଦେ ରାନ୍ଧମି ମୁଇଁ ଫାଫ୍ଦେ କରି ମାଖନ୍ ତୁନ୍। ମାଖନ୍‌କେ କାଟିଦେମି। ତକ୍ ସୁର୍ଷୋ, ଲେସୁନ୍, ଗୁଲମରିଚ୍, କଞ୍ଚା ମିର୍ଚା, ଇ ସବୁକେ ଦେଇକରି ଭଲ୍ କରି ବାଟ୍ମି। କଢ଼େଇକେ ବସେଇଦେମି ପାଏନ୍ ଦେଇକରି, ଫାଫ୍ ଦେଇକରି ମାଖନ୍ ତୁନ୍ ରାନ୍ଧବାର୍ ଲାଗି। ନୁନ୍, ହଲ୍ଦି, ମସଲା, ସବୁକେ ଭଲ୍ କରି ସାନିଦେମି। ତେଲ୍, ସବୁକେ ଭଲ୍ କରି ମିଶେଇଦେମି। ଇ ସବୁ ମିଶାଲାରେ କି ଟିଫିନ୍ ଡବାରେ ଦେଇଦେମି। ଢାପିଦେମି। ଫାଫ୍ ଦେଇକରି ମାଖନ୍ ତୁନ୍ ରାନ୍ଧିଥିନି ବେଲେ ହେଇଗଲାନ। ଭଲ୍ କରି ହେଇଗଲାନ ମାଖନ୍ ତୁନ୍।